ନମସ୍କାର, ମୁଇଁ ହେଉଛେ ଆପଣମାନଙ୍କର ପାରାୟଣ ଗାୟିକା ସୁଶ୍ରୀ ପିଙ୍କି ସାହୁ। ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ପିଙ୍କି ସାହୁ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେ, ଆଶା କରୁଛେ ଆପଣମାନେ ବି ଭଲ୍ ଏକା ଥିବେ। ଆମେ ଆସିଛୁ ଏଇଟା କଟକ ପ୍ରତିଭା ଷ୍ଟୁଡିଓକେ। ପହେଲା ଫ୍ରେଶ୍ ହେଇଦେଲୁ, ତାପରେ ଶ୍ରାବଣ ମାସର ପହେଲା ସୋମବାର ଥିଲା ତ, ସେଥିର୍ଲାଗି ଭଗବାନଙ୍କର ଦର୍ଶନ ଲାଗି ଆସିଗଲୁ। ଶ୍ରାବଣ ମାସର ପହେଲା ସୋମବାରରେ ଆଜି ତ ଭଗବାନକେ ଦର୍ଶନ ନାଇଁ କଲେ ମନ୍ ତ ନାଇଁ ବୁଝି, ସେଥିର୍ଲାଗି ଆସିଥିଲୁ ମନ୍ଦିର। ପହେଲା ଏଇଟା ଆମେ ପୂଜା ସାରିଦେଲୁ, ତାପରେ ଆମେ ବାହାରଲୁ ମନ୍ଦିର। ପଛପଟେ ଗୁଟେ ମହାନଦୀ ଥିଲା, କଟକର ମହାନଦୀ, ବହୁତ ହି ସୁନ୍ଦର ଜାଗାଟେ, ବହୁତ ବଢ଼ିଆ ଲାଗୁଥିଲା। ସେନକି ଆମେ ଏଇଟା ଟିକେ ବୁଲାବୁଲି କଲୁ ପୂଜା ସାରିକି। ଦେଖୁନ୍, ଏଇଟା ସମସ୍ତେ ଅଛନ୍। ସେନ ଟିକେ ଟାଇମ୍ ଅଟକିଲୁ ଆଉ ତାପରେ ଫେର୍ ବାହାରି ଗଲୁ ଷ୍ଟୁଡିଓକେ ଆମେ। ମହାପ୍ରଭୁ ଜଗନ୍ନାଥଙ୍କର ଆଶୀର୍ବାଦ ନେଇକରି ଆମେ ଏବେ ଯିମୁ ଷ୍ଟୁଡିଓକେ ଭଜନ ରେକର୍ଡିଂ କରବାର୍ ଲାଗି। ଏବେ ମୁଇଁ ଭିତରକେ ଏଇଟା ଗଲି। ପହେଲା ଗୀତକେ ଟିକେ ଶୁଣିକି ଲେଖିଦେଲି, ତାପରେ ଆମେ ରେକର୍ଡିଂ କରିଯିମା। ଆମେ ପୁରା ଏଇଟା ରେଡି ଭଜନ ରେକର୍ଡିଂ କରବାର୍ ଲାଗି। ଆମେ ପ୍ରତିଭା ଷ୍ଟୁଡିଓକେ ଆସବାର୍ ଏଇଟା ତିନ୍ ଥର ହେଲା। ଆଗରୁ ମୁଇଁ ଭିଡ଼ିଓ କରି ନାଇଁ ପାରଲି, ଏଥର କରିଦେଇଛେଁ ଏଇଟା। ଗୁଟେ କଥା ମତେ ବହୁତ ଭଲ୍ ଲାଗଲା ଆଉ ଖୁସି ଲାଗଲା, ଶ୍ରାବଣର ପହେଲା ସୋମବାରରେ ଆମେ ଶିବ ଭଜନ ଏକା ରେକର୍ଡିଂ କରୁଥିଲୁ। ବହୁତ ସୌଭାଗ୍ୟର କଥା ଏ, ଭଗବାନଙ୍କର ନାଁ ଗାଇବାରଟା, ଧରବାରଟା ବହୁତ ଖୁସି ଲାଗ୍ସି। ଇ ଭଜନ ମାନେ ଜଲ୍ଦି ଏକା ରିଲିଜ୍ ହେବାର୍‌କେ ଯାଉଛେ, ଦୁଇଟା SS music YouTube ଚ୍ୟାନେଲରେ ଆଉ ଗୋଟେ PS media YouTube ଚ୍ୟାନେଲରେ। ଆପଣମାନେ please like, comment and subscribe କରିଦେବେ। ଆଚ୍ଛା। ରେଡି ହେଇଯାଇଥିଲୁ ଆମେ ଶିବ ସ୍ତୁତି ସୁଟ୍ କରବାର୍ ଲାଗି। ଆପଣମାନଙ୍କୁ ଇ ଲୁକ୍‌ଟା କେନ୍ତା ଲାଗୁଛେ ଯେ କମେଣ୍ଟରେ କହେବେ। ମତେ ତ ବହୁତ ହି ଭଲ୍ ଲାଗୁଥିଲା। ସୁଟିଂଟା ଆମର୍ ବହୁତ ହି ବଢ଼ିଆ ହେଇଥିଲା, ମତେ ତ ବହୁତ ଭଲ୍ ଲାଗଲା। ଆପଣମାନେ ବି ଦେଖିବେ, ବହୁତ ଜଲ୍ଦି ରିଲିଜ୍ ହେବାର୍‌କେ ଯାଉଛେ SS music YouTube ଚ୍ୟାନେଲରେ। କେନ୍ତା ଲାଗ୍‌ବା ଯେ ଆପଣ କମେଣ୍ଟ ମାଧ୍ୟମରେ କହେବେ। ଆଜି ଲୁକ୍‌ଟା ମୋର୍ ଇ ଭଳିଆ ଥିଲା। ଦେଖୁନ୍, ଶିବ ସ୍ତୁତି ଥିଲା ତ, ସେଥିର୍ଲାଗି ପୁରା ରୁଦ୍ରାକ୍ଷ ମାଲା। ବହୁତ ହି ଭଲ୍ ଲାଗୁଥିଲା ମତେ ଇ ଲୁକ୍‌ରେ। ଇ ଜାଗାରେ ଆମେ ସୁଟିଂ କରୁଥିନୁ, ଆଉ ଇଏ ଦେଖୁନ୍ କାଣା ରିଲ୍ସ ବନଉଛେ ଆସିକି। ଆମର ସୁଟିଂ ସାରିଦେଲୁ, ସେ ରିଲ୍ସ ବନଉଛେ। ବାକି ସମସ୍ତେ ଷ୍ଟୁଡିଓକେ ଗଲେ, ମୁଁ ଏଇଟା ଭିଡ଼ିଓ କରୁଥିଲି। ସୁଟିଂ ସାରିଦେଲି ଆର୍ ମୁଇଁ କିନ୍ଦରୁଛେଁ। ଚାଲୁନ୍ ଦେଖମା ଷ୍ଟୁଡିଓରେ କିଏ କାଣା କରୁଛନ୍ ଯେ। ହଏ ବୋ ଦଦା, ଇ ଦୁହିଁକର୍ ମା ବୁଆ ଉପାସ କରି କରି ପେଟ୍‌କେ ମାଇଲେ। ଆରେ ଏନ୍ତା ହେଲେ ଏଛେନ୍ ଇ ଟୁରା ଟୁରିକେ କିଏ ସାହା ହେବା ଯେ ବୁଆ? ବୁଆ। ବାପାଙ୍କୁ ଆମେ ବୁଆ କଥା କଥା କହିଲୁ। ବୁଆ। ଅଡ଼େ କିଛି ଭାଇ କହିଲ। ବୁଆ। ତ ଫାଇନାଲି ଆମର୍ ରେକର୍ଡିଂ ଆଉ ସୁଟିଂଟା ସରିଗଲା। ତ ଏବେ ଆମେ ଷ୍ଟୁଡିଓରୁ ଯିବାର୍ ଲାଗି ବାହାରି ଗଲୁ। ଆମର୍ ବସ୍‌ଟା ଥିଲା ସନ୍ଧ୍ୟା 9:15ରେ, ତ ଆମେ କଟକରୁ ଜଲ୍ଦି ବାହାରି ଯାଇଥିଲୁ। ତ ଆମେ ଭୁବନେଶ୍ୱର ଟିକେ ବୁଲି ଯିବାର୍ ଲାଗି ଭାବଲୁ। ଭୁବନେଶ୍ୱରରେ କେନ୍‌କେ ଗଲୁ, କାଣା କଲୁ, ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡିଓରେ ଦେଖାମି। ତ ଆଜିର୍ ବ୍ଲଗ୍‌କେ ମୁଇଁ ଏତ୍କିରେ ରଖୁଛେଁ। ଟାଟା, ରାଧେ ରାଧେ।